ତ ହେ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ରାମ ରାମ। ତ ଫେର୍ ଗୁଟେ ମୋର୍ ମିନି ବ୍ଲଗ୍‌ରେ ତମକୁ ମାନଙ୍କୁ ସ୍ୱାଗତ କରୁଛେଁ। ତ ଆଜି ଏନ୍ତା କିଛି ସକାଲୁ ସକାଲୁ ବାଦଲିଆ ପାଗ୍ କରୁଥିଲା। ତ ଇ ବାଦଲିଆ ପାଗ୍ ଦେଖିକରି ଆମର୍ ପରା ଲାଇନ୍ ଖୁମାନ ପାରା ମାନେ ତାକର୍ ମିଟିଂ ଚଲେଇଥିଲେ। ତ ଆଜି ସକାଲୁ ସକାଲୁ ଉଠବାର୍ ଲାଗି ମତେ ପଲେଇଥିଲା ଇ ମନୁଷଟା। ମୁଇଁ ଭାବି ନାଇଁ ପାରୁଥାଇ, ଆଚ୍ଛା କେନ୍ତା ଏନ୍ତା ଉଠେଇ ଆଏଲା ମତେ ବୋଲିକରି। ତ ମୁଇଁ ଭାବି ନାଇଁ ପାରବାର୍ ଆଜି କେନ୍ତା ଇ ମନୁଷଟା ମୋର୍ ଏତ୍କି କାମ୍ ଧାମ୍ କରି ଲାଗୁଛେ ବୋଲି। ତାରପରେ କହେଲା କି କାକା, ମୋର୍ ଲାଗି ଆଜକା ନଟୁଟେ ଆନିଦେବୁ ବୋଲି। ତାର୍ ମାନେ ଇଥିର୍ ଲାଗି ଇ ମୋର୍ କାମ୍ ଧାମ୍ କରି ଲାଗୁଥିଲା। ତାରପରେ ମୁଇଁ ଉତରଲି ତଲକେ, ବ୍ରସ୍ କଲଗେଟ୍ ଧରିକରି ଖନେ କରିଆଟେ ପକେଇକରି ବାହାରଲି ବନକେ। ତ ଗୁଧା ଗୁଧି କରି କୁରା କରି ମୁଇଁ ପଲେଇ ଆସଲି ଘରକେ। ଦେଖଲି ଯେ ଆମର୍ ନିନି ବାରିଆଡ଼େ ଖେଲୁଥିଲା। ତାପରେ ନିନି କହେଲା କି ତୋର୍ ଲାଗି ମୁଇଁ ନାସ୍ତାଟେ ବନେଇ ନଉଛେଁ, ତୁଇ ଖାଇ ଖୁଆ କରି କାମ୍ ଯିବୁ ବଏଲା। ଆଉ ମୋର୍ ଲାଗି ଇଟା ନାସ୍ତାଟେ ବନେଇ ନଉଥିଲା ହସ୍ତେଲ୍। ଇ ମନୁଷଟା ନଟୁ ନଟୁ ବୋଲି ପୁରାପୁରି ପରେଶାନ କଲାନ। ଆର୍ କୁଣେଇ କାଛେ ସବୁ ନିନିଟା ଫେକି ବସୁଥାଏ। ସେ ଆଡ଼େ ଯେ ବାରିଆଡ଼େ ବସିକରି କେତେବେଲୁ ସେ ଆମର୍ ହଜେନ୍ ଖେଲୁଛେ। ତାର୍ ଲାଗି ବ୍ୟବସ୍ଥାଟେ କରାହେଇଛେ କି ବାହାରକେ ନାଇଁ ଯିବା ବୋଲି। ଆମର୍ ଘର୍ ଲୁକେ ଖଟ୍ ଛେକିଛନ୍ ଇଆଡ଼େ। କେନ୍ତା ବେଲେ ହଜେନ୍ ଯେନ୍ତେ ହିଁ ପଲଉଥିସି। ତ ଯେନ ଦେଖବ ଏଦି ଲୋକର୍ ମାରପିଟ୍ ଚାଲିଥିସି। ଇଆଡ଼େ ଯେ ସକାଲର୍ 7 ନାଇଁ ବାଜେ ଆଉ ଆମର୍ ନିନି ରାନ୍ଧି ରୁନ୍ଧା କରି କରିକିନି। ତ ଇଆଡ଼େ ଫେର୍ ଥରେ ତାକର୍ ଯୁଦ୍ଧ ଷ୍ଟାର୍ଟ ହେଇଗଲାନ। ତାପରେ ସକାଲୁ ସକାଲୁ ଆମର୍ ଘରେ ହେଇଥିଲା ସିମେଇ। ସିମେଇ ମତେ ହେତ୍କି ଖାସ୍ ନାଇଁ ଲାଗେ ବୋଇଲେ ମୁଇଁ ପାଏନ୍ ପୁନି ଟିକେ ପିଇନେଲି ଆର୍ ସିଧା ବାହାରଲି କାମ୍ ଲାଗି। ତ ଇଟା ମୁଇଁ ସିଧା ପଲେଇ ଆଇଲି ରେଙ୍ଗାଲି କ୍ୟାମ୍ପ। ତାରପରେ ହୋଟେଲ୍ ନୁ ଇଟା ବିରି ବରା ଆର୍ ପୁରୀ ଦୁଇ ପଟ ମାଗଲି ଆଉ ଖାଇଲି ଆର୍ ସିଧା ବାହାରଲି କାମ୍ ଲାଗି। ତ ମୁଇଁ ପହଞ୍ଚି ଗଲି ସିଧା ଦୁକାନକେ। ଭିଡ଼ିଓ ମୋର୍ ଯଦି ଭଲ୍ ଲାଗଲା ଲାଇକ୍ ଟେ କର ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବା ବି ନାଇଁ ଭୁଲବ।